ଭତ୍ତା। ଭତ୍ତା କାଣା, ଆମେ ଆପଣ ସମସ୍ତେ ତ ଜାଣିଛନ୍। ଭତ୍ତା ସମସ୍ତେ ଇହାଦେ ହଜାରେ ହଜାରେ ପାଉଛନ୍, ସବୁ ବୁଢ଼ା ବୁଢ଼ୀ ଭତ୍ତା। ଆଉ ଯେତେ ଲୋକ୍ ପାଉଛନ୍ ତ ଠିକ୍ କଥା, ଯେତେ ଲୋକ୍ ନାଇଁ ପାଏବାର୍ ସେମାନଙ୍କର ମନ ଦୁଃଖ ଆଏ। ଯେ ଯେତେ ବି ନାଇଁ ପାଏବାର୍, ସେମାନେ କାଁଥି ନାଇଁ ପାଏବାର୍, ଆପଣଙ୍କୁ ମୁଇଁ ଆଜି ଏ ଭିଡିଓ ମାଧ୍ୟମରେ ବତେଇଦେମି। ତ ଭିଡିଓ ଟିକେ ଭଲ୍ କରି ଦେଖବେ, ସ୍କିପ୍ ନାଇଁ କରବେ, ଧ୍ୟାନ ସେ ଦେଖବେ। ଯେ ଭୋଟ ଫଟୁରେ ଦେଖବେ ଆପଣ ନିଜର ଭୋଟ ଫଟୁରେ, ଯେ ଭୋଟ ଫଟୁରେ ଆମେ ହିସାବ କରୁଛୁଁ ନିଜର ମନ ଇଚ୍ଛା ଯେ ଆକ୍ଚୁଆଲି 60 ହେଇଗଲାନ, ଆମେ ଆପ୍ଲାଏ କରିଦଉଛୁ। ଯଦି ଆପ୍ଲାଏ ହଉଛେ, ଆପ୍ଲାଏ ବାର ବାର କରୁଛୁଁ, ଫିର୍ ବି ଖାରଜ ହେଇଯାଉଛେ। ତ ଖାରଜ ହେବାର କାରଣ କାଣା, ଆମେ ଠିକ୍ ସେ ନାଇଁ ଜାନବାର୍, କାଁଥି ଲାଗି ମାନେ ରିଜେକ୍ଟ ହଉଛେ। ଏଜ୍ ତ ହେଇଗଲାନ, 60ରୁ 70 ବି ହେଇଗଲାନ ସେମାନଙ୍କୁ। ପ୍ରକୃତରେ 60ରୁ 70 ବି ଯେ ବହୁତ ଲୋକ ଅଛନ୍, ଯେନ୍ତା କି 60ରୁ 70 ବି ହେଇଗଲାନ, ନାଇଁ ମିଲବା। କାଁଥି ନାଇଁ ମିଲବା? ଆପଣ ପହେଲା ନିଜର ଭୋଟ ଫଟୁକେ ପହେଲା ଧ୍ୟାନ ସେ ଦେଖୁନ୍ ଯେ ଆକ୍ଚୁଆଲି 60 ହେଲାନ କି ନାଇଁ। ଯେ 60 ହେଲାନ କି ନାଇଁ ବୋଲି କେନ୍ତା କରି ଜାନମା? ଚାଲ, ଆପଣଙ୍କୁ ମୁଇଁ କହି ଦଉଛେ କେନ୍ତା କରି ହେଲାନ ବୋଲି ଜାନବ କି ନାଇଁ। ପହେଲା ନିଜର କ୍ରୋମ ବ୍ରାଉଜର କେ ଓପନ କରୁନ୍। କ୍ରୋମ ବ୍ରାଉଜର ଓପନ କରି ସାରଲା ପରେ ହେନେ ଭୋଟର ଇନଫରମେସନ ଥିବା, ଭୋଟର ଇନଫରମେସନ କେ ଆପଣ କ୍ଲିକ୍ କରୁନ୍। ଭୋଟର ଇନଫରମେସନ ଟାଇପ କରୁନ୍। ତାପରେ ପହେଲା ଯେନ୍ଟା ଲିଙ୍କ ଆଉଛେ, ସେ ଜାଗାରେ ଆପଣ କ୍ଲିକ୍ କରୁନ୍। ତାପରେ ଏଇ ଜାଗାରେ ଆପଣ ଦେଖୁନ୍, ଇନ ସର୍ଚ୍ଚ ଇନ୍ ଏନରୋଲମେଣ୍ଟ ନମ୍ବର ଅଛେ। ଏଇ ଜାଗାରେ ଆପଣ ନିଜର ଏପିକ୍ ନମ୍ବରଟା ଇନ ଟାଇପ କରିଦେବେ। ଯେନ୍ତା ଅଛେ ହେନ୍ତା ଲେଖବେ ଆଜ୍ଞା, ଯେନ୍ତା ଅଛେ ସେନ୍ତା ଲେଖବେ। ତାପରେ ଇନର ଯେନ୍ ଷ୍ଟେଟ୍ ଅଛେ, ଆମର ନିଜର ଷ୍ଟେଟଟା ଏନା ଚୁଜ୍ କରବେ। ତାପରେ ଏନା କ୍ୟାପଚା ଅଛେ, କ୍ୟାପଚା ଯେନ୍ତାଟା ସେନ୍ତା ଆପଣ ଟାଇପ କରୁନ୍। ତାପରେ ସର୍ଚ୍ଚ କରୁନ୍। ଦେଖୁନ୍, ଆମେ ତ ଜାଣିଛୁଁ କେତେଟା, ଆପଣ ନିଜେ ଦେଖବେ ଇନ ଯେ ଆକ୍ଚୁଆଲି ଇନ 60 ହେଇଛେ, କେତେ ହେଇଛେ। ଏନେ ପ୍ରକୃତ ଏଜ୍ ଟା ଇନ ନେଟ୍ ରେ ବତେଇଦେବା ଯେ ଆକ୍ଚୁଆଲି ଏଜ୍ କେତେ ହେଇଛେ ବୋଲିକେ। ତାକର ଏଜ୍ ଆକ୍ଚୁଆଲି 51 ହେଇଗଲାନ। ମୁଇଁ ଯାହାର ଇଟା ଦେଖୁଛେଁ, ସେମାନଙ୍କୁ ହୁଏତ ଆମେ ଦୁଇ ତିନି ଥର ଆପ୍ଲାଏ ବି କରି ସାରଲୁନ, ଆକ୍ଚୁଆଲି ତାକର ଏଜ୍ ହେଇଗଲାନ। ତାକର ଏଜ୍ ଆକ୍ଚୁଆଲି ହେଇଗଲାନ, ସେମାନଙ୍କୁ କିଛି ନାଇଁ ହେଲେ ବି 60 ପ୍ଲସ୍ ହେଇଗଲାନ। ହେଲେ ସେମାନେ ଭତ୍ତା ନାଇଁ ପାଇବା। କାଏଁ ତାକର ଭୋଟ ଫଟୁରେ ଏଜ୍ କମ୍ ହେଇଯାଇଛେ। ଆଉ ଯଦି ଆଜ୍ଞା ଭୋଟ ଫଟୁରେ ଯଦି ଏଜ୍ କମ୍ ହେଇଗଲା ବୋଲେ ଆପଣଙ୍କୁ ଭତ୍ତା ନାଇଁ ମିଲେ। ତ ଆପଣ ଏଥିଲାଗି କାଣା ସଲ୍ୟୁସନ କରବେ? ତ ଦେଖବେ ଯେ ନିଜର ଆଧାରରେ ଆକ୍ଚୁଆଲି 60 ହେଇଗଲାନ କେଁ ବୋଲିକରି। ଯଦି ବି ଆଧାରରେ ଯଦି 60 ହେଇଗଲାନ, ତ ଆପଣ ନିଜର ଭୋଟ ଫଟୁକେ ଏଜ୍ ବଢ଼େଇ ପାରବେ। ଆଉ ସିଓର ହେଇ ବି ଯିବା 2-4 ଦିନ ଭିତରେ ଅନଲାଇନ କରିକରି, ଯେକୌଣସି ଅନଲାଇନ ସେଣ୍ଟରରେ ଯଦି କରିଦେବେ ବୋଲେ ଭଲ କଥା, ନାଇଁ ତ ମୁଁ ନେକ୍ସଟ ଭିଡିଓ ବନେଇ ଦେବି କେନ୍ତା କରି ଆପଣ ଭୋଟ ଫଟୁକେ ଆଧାର ସାଙ୍ଗେ କେନ୍ତା କରି ମ୍ୟାଚ୍ କରବେ, ବୟସ ବଢ଼େଇ ପାରବେ, ନେକ୍ସଟ ଭିଡିଓ ମୁଇଁ ଆନିକରି ଆସମି। ତ ଆପଣ ଯେତେ ବି ଆପ୍ଲାଏ କରିଛନ୍, ତ ଆପଣଙ୍କୁ ଯଦି ଇ ଜାଗାରେ ଏଜ୍ ଯଦି କମ୍ ହେଇଯିବା ଆଜ୍ଞା, ଆପଣଙ୍କୁ ଭତ୍ତା ନାଇଁ ଏଖା ମିଲେ। ତ ଆଶା କରମି ଭିଡିଓକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗବା ବୋଲେ ଆପଣ ଲାଇକ୍, ସେୟାର ଟିକେ କରବେ, କମେଣ୍ଟ ସିଓର କରବେ କମେଣ୍ଟରେ ଆପଣଙ୍କୁ ଭିଡିଓ କେନ୍ତା ଲାଗୁଛେ, ଭିଡିଓ ଗୋଟେ ଅପଲୋଡ କରୁଛେଁ। ଧନ୍ୟବାଦ, ନେକ୍ସଟ ଭିଡିଓରେ ଆମେ ଫେର୍।